ଶୁନ, ଶୁନ ଭାଇମାନେ, ମୋର ଦେଇକରି ମନ ଧ୍ୟାନ, ଆମର୍ ଗାଁ ଯାକିର୍ ଲୋକ୍ ସବେ ଭ୍ୟାକ୍ସିନ ନେବ, ଇଟା ସରକାରୀ ଆଇନ। ଓଏ ବୋଏ ପିଲାମାନେ, ଭ୍ୟାକ୍ସିନ ଦେଇ ହେଇଯିବ ରେ। ହଏ ବୋଏ ଭାଇଆ, ଆମର୍ ଗାଁ ଥି କାଣା ପରେ ଭ୍ୟାକ୍ସିନ ଦଉଛେ ରେ? ଚାଲ୍, ଭ୍ୟାକ୍ସିନ ଦେଇ ହେଇଯିମା ନି ଗା। ଯଉଁ ରେ ଭାଇ ରେ, ଦେଇ ହେଇଥିମା, ଜର୍ ବେମାର ପରେ ନାଇଁ ହୁଏ ଗା। ଆଶା, ଅଙ୍ଗନବାଡି ବି କହୁଥିଲେ। ଚାଲ୍ ରେ, ଦେଇ ହେମା। ଯା ରେ। ଇ ବୁଆ ସୁଜା ଦେ ଦେଖେ। ଚାଲ୍ ନିଜେ ରେ ଯିମା, ଭ୍ୟାକ୍ସିନ ଦେଇ ହେମା, ଥରେ ନେଲା ପରେ ଆର୍ ଜର୍ ବେମାର ନାଇଁ ହୁଏ। ଫେରି ମତେ ଡର ଡର ଟିକେ ଲାଗ୍ସି ବୋ, କେନ୍ତା। ଓହୋ ରେ, ତୁଇ ଦେ, ଦେ, ମତେ ସାଙ୍ଗେ ନି ଯା। ଭ୍ୟାକ୍ସିନ ଦେଇ ହେବା ଯେ ଢିଣ୍ଡରା ପିଟୁଛେ ଏକ ବାରି। ହଏ ବୋ, ତୁମେ ଭ୍ୟାକ୍ସିନ ନି ହେ ଦେଇ ହୁଏ ତାଲି। ଦେଇ ହେଇ ଯା ତୁ ନ, ହେଲେ ଟିକେ ଡର ଡର ଲାଗୁଛେ, ଜାନିଛୁ କି ନି? ଜର୍ ଯେନ୍ ପ୍ରକାର ଅଛି ଯେ ମହା ଭୟଙ୍କର ଆଏ। ମୁଇଁ ତ ପହେଲା ଡୋଜ ଦେଇ ହେଇଛେଁ। ହେଲେ ଇ ଭେଡ଼ିଆ କିନି ବହୁତ ଡରୁଛେ। ତୋର ବୁଆ ଡରୁଛେ ଚିକିର ପୁହ। ମୁଇଁ କା ଡରହାଏ ଭାଇ ରେ। ହେଲେ କେଭେ ନା ନେବାର୍ ତାଲି। ହେଲେ କେନ୍ତା କରି ଦେଇ ହେସି ଯେ, ଡର ଡର ଲାଗୁଛେ ରେ ମତେ। ଏ ହେ ବୁଆ ଗୋ, ମତେ ଡର ଡର ଲାଗୁଛେ ରେ ମୋର୍ ସୁନା ଭାଇ। ଚାଲ୍, ସାଙ୍ଗେ ଥିବୁ ରେ ତୁଇ ମୋର୍ ସାଙ୍ଗେ। ଚାଲ୍ ଟିକେ ଯିମା। ମତେ ବହୁତ ଡର ଲାଗୁଛେ ରେ, କିଏ ଗୁଟେ ଚାଲ ସାଙ୍ଗେ ଥିବ। ଏ ପିଲେ, ମୁଇଁ ବି ଯିମି ରେ, ମତେ ବି ସାଙ୍ଗେ ନେବ। ଏ ତୁଇ ପଲା ଘରକେ, ଛୋଟ ଛୁଆକେ ଭ୍ୟାକ୍ସିନ ଦିଆ ନାଇଁ ହେବାର୍। ଏ ହେ ବୁଆ, ମୁଇଁ କେନ୍ତା କରସି ରେ? ହେ ଭଗବାନ, ତୁଇ ମତେ ଉପାୟ ବତା, ଯେନ୍ତା ମତେ ଡର ନାଇଁ ଲାଗବା। ଡରେ ମାରେ ମରିଯିବାର ବେଲି ବୁଆ ଗୋ, ଏନ୍ତା ଡର ଲାଗୁଛେ ଯେ ମତେ। ନାଇଁ ଦେଇ ହେଲେ ଯେ ଫେର୍ ନାଇଁ ଚଲେ ପରେ। ହେ ମହାପୁରୁ ଭଗବାନ, ମତେ ଶକ୍ତି ଦେ ରେ। ଡର ମୋର୍ ମେଟି ଯାଉ ହେ ଭଗବାନ। ଏନ୍ତା ମତେ ସାହସୀ ବନା ତୁଇ। ଡର ଗୁଟେ କେନ୍ତା ଜିନିଷ୍ ଯେ କାଁ ଦେଖିଲେ ତାର ମୁଡ଼କେ ଚୁପି ଦେତି। ଇ ହେ ବୁଆ ଗୋ, ମୁଇଁ କେନ୍ତା କରସି? ହେ ଜଣ ହଉ ଦେଖାଯିବା, ଘରକେ ଯାଏସି।